A few moments later. 2000 years later. One eternity later. Okay ଯେ। ଓକେ ତ? ଆରେ ବାବୁ, ଦେ, ଇଆଡ଼େ ଟିକେ ଦେ। ପଛେ ପଚରାମି, ପଛେ। କାଣା ଦେଖାମା? ଦେଖ, ମାଇ, ମାଇ, ଦେଖବାର୍ ନାଇଁ, ଏଇଟା ୟୁଟ୍ୟୁବକେ ଯାଏସି କି ନାଇଁ ଦେଲେ ମୁଇଁ ସୁଟ୍ କରସି। ଭଲ୍ ଲାଗୁଛେ ଚୁଡ଼ାକୁଣା? କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଦେଖ, ଇଆଡ଼େ ଦେଖ ଟିକେ। ଘିଚି ତ ଦେନି ନ। ହଁ, କାଣା କାଣା ଭଲ୍ ଲାଗୁଛେ ଟିକେ କହ ତ, ଏଥିର୍ ଭିତରୁ କାଣା କାଣା ଭଲ୍ ଲାଗୁଛେ ତମକୁ? କାହାକେ କାଣା କହେମି, ସବୁ ତ ଭଲ୍ ଅଛେ। ସବୁ ଭଲ୍ ଅଛେ? ପୁରା ପୁରି। ପାପଡ଼ କେନ୍ତା, ଠିକ୍ ଅଛେ ତ? ପାପଡ଼ ଦିଲ୍ ବାଲା ନା ହୋ। ହେଥିର୍ ଲାଗି ଯେ ଭଲ୍ ଲାଗୁଛେ। ଅମିତ। ପାପଡ଼କେ ବୁଥେଇ ଦିଅ ତରକାରୀରେ। ହଁ। ଟିକେ ଖାଇ ଖାଇବ। ହଁ। ହଁ। ତମର ଆଡ଼େ ଆସୁଛେ, କହ, କେନ୍ତା, ଠିକ୍ ଠାକ୍ ତ? ଆମର ଇଆଡ଼େ ଖାଲି ଇଟା ଗୁଟେ। କାଣା ବୋଲସନ୍ ଏଟା? Leg piece. Leg piece. ଆସୁଛେ, ଆସୁଛେ, ତମର ଆଡ଼େ କହବ। କାଣା ମାମୁ, ତମକୁ କାଣା ଯେ ଭଲ୍ ଲାଗଲା? ହଁ? ଦିଲ୍ କେ, ଦିଲ୍ ବାଲା ବୋଲ। ଏଇଟା ମୋର୍ ଷ୍ଟୁଡେଣ୍ଟ ଅମନ। କାଣା ତୋତେ ବେଶୀ ଭଲ୍ ଲାଗୁଛେ ଭାଇ? ହେଁ? ତରକାରୀ ବେଶୀ ଭଲ୍ ଲାଗୁଛେ? ଭାତ ମାଖମା ନା? କାଣା, ସବୁ ଓକେ ତ? ସବୁ ଭଲ୍। କାଣା ତମକୁ ଭଲ୍ ଲାଗୁଛେ ତିନିଟା ଭିତରୁ? ସବୁ ଭଲ୍ ଅଛେ। କହ, କହ। ମଟନ୍ କେଁ? ହଁ। କାଁ ପିସ୍ ବୋ ଏଟା? ଏଟା leg piece, mutton leg piece. ହଁ। ଦେଖ ହୋ, ଇଆଡ଼େ ଦେଖ। ଦେଖ, ଇଆଡ଼େ ସବୁ ମ୍ୟୁଜିକ୍ ଲାଗ୍ବା, କଥାବାର୍ତ୍ତା କିଛି ନି ହୁଏ, ହେଲା। ଯେ ଜାଣା କହୁଛ କହେଲେ ବି ଚଲବା, ସେ ଜାଗା ମୁଇଁ ଅଟକେଇ ଦେମା। ଗୌତମ ମାମୁ। ଖାଲି ଟେକବାର ବାକି ଅଛେ ରେ ବୁଆ, ଖାଲି ମା। କହ, କହ, କହ। ଘିଚି ନଉଛେ। କାଣା କାଣା ଭଲ୍ ଲାଗୁଛେ? ତରକାରୀ, ଡାଲମା, ଖଟା। ହେନ୍ତା। ସଲି, ସଲି ବି କେ? ସଟି ଯାଉଛେ। ହଁ। ଓକେ ଅଛେ। ପୁରା ଘିଚବାର ବେଲ୍ ଲାଗୁଛେ। ମାମୁ, କହ ଟିକେ କହ। ଡାଲି ଭଲ ଲାଗୁଛେ? ହଁ। ଡାଲି ଭଲ ଲାଗୁଛେ? ଭଲ। ମାମୁ, ତୁମେ ଯେ କହ ଟିକେ, ମନ୍ତବ୍ୟ ଦିଅ। ସବୁ 100% ନମ୍ବର ୱାନ୍ ଅଛେ। ହେନ୍ତା କେଁ? କାଣା ବ୍ରଦର? କୁହ ତୁମେ, ତୁମର ଦିଲ ପାପଡ଼ ଓକେ ତ? ହଁ? ହଁ, ସଞ୍ଜିତ ଦା, ଏଟା ଏଥର ଆମର ଲିଡରସିପ୍ ନେଇଛନ୍ ଗଣେଶ ପୂଜାର। ତାମାନେ ତ ସଲାଡ଼ ଧରିଛନ୍। ଇଆଡ଼େ ଆସୁଛେଁ। ଆଜ୍ଞା, ଏଟା ଘରୁ ଖାଇକରି ବାହାରୁଛନ୍। ଓକେ ତ ଆଜ୍ଞା? ଇଆଡ଼େ ଦେଖ, ଦେଖ, ଦେଖ। ଦେଖ, ଦେଖ, ଇଆଡ଼େ। ପନିର ପିସେ ପାଇଛୁ ତୁଇ, ପନିର ପିସେ ପାଇଛୁ। ଏ ଦାଲ ବାଲା, ଏ ଦାଲ କିଏ ବୁଲୁଛେ ବୋ, ଇଆଡ଼େ ଦାଲ ଛାଡ଼ି ଦେଇଛନ୍। ସଲାଡ ବାଲା କିଏ? Rice, rice, rice. ନା, ନା, କେନ୍ ତୁମ ବେଶୀ ଭଲ୍ ଲାଗଲା? ଟେଷ୍ଟ ନି ହେବା ତାହେଲେ ସବୁ। ଟେଷ୍ଟ କରିକି କହେବୁ, ମୁଇଁ ଆଡ଼େ ଆସୁଛେ। ହଁ? କେନ୍ଟା ଭଲ୍ ଲାଗୁଛେ? ସବୁ ଭଲ୍ ଲାଗୁଛେ। ସବୁ ଭଲ୍ ଲାଗୁଛେ? ସବୁ ଭଲ୍ ଲାଗୁଛେ। ତୁଇ ଟିକେ କହ, ତୋତେ ତ କହବାକେ ପଡ଼ବା, କେନ୍ଟା ବେଶୀ ଭଲ୍ ଲାଗୁଛେ? ତିନିଟା ଭିତରୁ କେନ୍ଟା ବେଶୀ ଭଲ୍ ଲାଗୁଛେ? ହାତ ଟିକେ ଦେ ସେନେ। ହେଁ? ଓ, ଓକେ। ଜାଗା ସର୍ଟ ହଉଛେ କି ନାଇଁ, ମୋବାଇଲ ଧରବାର ଅସୁବିଧା ହଉଛେ। ହଁ, ପୁରା ୟୁଟ୍ୟୁବରେ ଦେଖ। ଓମ୍ ନମଃ ଶିବାୟ। ଓକେ। କାଣା ସଲାଡ? ସଲାଡ ଖାଇଲା ଯାଏ ବନୁ। ଓମ୍ ନମଃ ଶିବାୟ। ଝିଅ, କାଁ ତୋତେ ବେଶୀ ଭଲ୍ ଲାଗଲା? ତରକାରୀ ବେଶୀ ଭଲ୍ ଲାଗଲା। ତୁମେ ଯେ ଭାଉଜ? ଦହି ମିଶା। ସଲାଡ ନି ଖାଇବାର ବୋଲେ ମରେଇ ଦେଲେ ରେ ବୁଆ। ଏଟା ମୋର୍ ମାମୁଁ ପାନ୍ ପାଉଚ୍ ଧରୁଛନ୍। ଏଟା 20 ଟଙ୍କିଆଟା, 20 ଟଙ୍କିଆଟା ମାମୁଁ। ଲଟା ମରା କେଁ ଏଟା, ଲଟା ମରା କେଁ? ଲଟା ମରା ଏଟା। 700 ଟଙ୍କା ଜିନିଷ। ମିର୍ଚା ଲାଗିଛେ ଭାଏଲ୍? ମିର୍ଚା ଲାଗିଛେ କେଁ ନନା? ନି ଲାଗବାର୍? ପାଏନ୍ ଯେ ପିଆ ହେବା ଦିଆ ଯିବା ନି, ଏଠି ପଲାବ ପାଏନ୍ ନାଇଁ ନ ବୋଲି କରି। କେନ୍ ତୁନ୍ ବେଶୀ ଭଲ୍ ଲାଗୁଛେ ମାଇ ମାନେ ଟିକେ କହିଲ, କୁହ ଟିକେ। ପତରେ ଏଟା ଛିନି ଯାବେ। ଦେଖ ଟିକେ। ପାପଡ଼ ଖାଲି କହୁଛେ, ଦିଲ ପାପଡ଼ ଖାଉଛୁ। ଦେଖିନିଅ। ଚନା ଦୁଇଟା ଆନ ତ। ପାଏନ୍ ଲାଗ୍ବା କି ଦାଲ୍ ଲାଗ୍ବା କାଁ? କାଣା ଲାଗ୍ବା ମାମୁଁ, କାଣା କାଣା ଲାଗ୍ବା କହ? ହାଁ? ଏଇ ଚଟନି ହେଇଥିଲେ ନି ଏଇଟା। ହଁ, ହଁ। ଏଇଟା ପହଞ୍ଚିବାର ହିସାବ ନାଇଁ। କେତେଟା ଯିବା ମାମୁଁ କହ? ପୁରା 20-25। 20-25ଟା ପଲେଇ ଯିବା ପୁରା। ଲଟା ମରା କେଁ? ଏଥେ ନାହେଲେ କାଁ କରବୁ? ଚିପା ପିଓର। ପାନ୍ ବି ସରିଗଲା। ଏଇଟା ମୋର ମାମୁଁ। ସବୁ ବର୍ଷ ଆମେ ଦେସି ଭାଇ, ଦେଖ ଝାଲ କେତେ ଦଉଛେ ଯେ ମତେ, କାଣା କରବ? ଖାଲି ଗାନା ବଜାସି, ଖାଲି ଗାନା ବଜାସି। ଖାଲି ଡିଜେର ଶୁଣସି। ଦହି ପିଉଛନ୍, ଏଇଟା ଆମର ସଲାଡର ଦହି। ଓକେ ତ। କେନ୍ତା ଲାଗୁଛେ ରେ ବାବୁ? ଖା, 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 ଗରସେ ଖାଇଦେ, ଗରସେ ଖାଇଦେ। ଗରସେ ଖା, ଗରସେ ଖା। ଓ, ହଁ। ଦାମ ଦେଖ ଇଆଡ଼େ। ତମର ସବୁ ଚଲୁଛେ କେଁ? ସବୁ ଚଲୁଛେ, ଦୌଡୁଛେ? ଓ, ଭାତେ ବି। କାଣା ଭଞ୍ଜା, କାଁ ବୋଇଲ ଭଞ୍ଜା, ଆର୍ ଥରେ କହ ତ। ସଭେ ତ ଆସୁଛ ଭିଡିଓରେ, ହେଲେ ମୁଇଁ ନି ଆସବାର୍, କାଁ କର୍ମା? ଜୟ ଶ୍ରୀରାମ। ନିଜେ କ୍ୟାମେରାମ୍ୟାନ, ନିଜେ କ୍ୟାମେରାମ୍ୟାନ ଉମା ଫ୍ୟାନ୍। କାଁ ହେଲା, ତମରଟା ହେଇଗଲା କେଁ? ହାଁ? କାଁ ହେଲା, ଝାଡ଼ା ଲାଗଲା? ଝାଡ଼ା ଲାଗୁଛେ କାଣା? ଝାଡ଼ା ଲାଗୁଛେ ବୋଲେ ବାବାର ମନକେ ଜଲଦି ଦୌଡ଼ି ଦୌଡ଼ି ପଲେଇ ଯାଅ। ହେଲେ କାନ୍ଦବା ନ, ଭୟ କରବା। ବାପରେ, ବୁଥି ବୁଥି କେଁ, ଅମିତ, ବୁଥି ବୁଥି ପୁରା। ଭଲ୍ ଲାଗୁଛେ କେଁ? ଭଲ୍ ଲାଗୁଛେ? ସୁରପୁଟୁ ଦାଲ୍ ଖାଇଲେ ସବୁ ମାତ୍ରା ଜାନବୁ, ବୁଝଲୁ କି ନି? ଦାଲ୍ ଖାଇଲୁ ବୋଲେ ମାତ୍ରା ବର୍ଣ୍ଣବୋଧ ସରବା। ଦାଲେ, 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 ଦାଲେ। ହଁ, ମୋର୍ ମାମୁଁ ଖାଲି ଦାଲ୍ ବୁଲଉଛନ୍, ଦାଲ୍ ବୁଲଉଛନ୍। ଅମନ, କାଣା କାଣା ଲାଗ୍ବା? ଦାଲ୍ କେଁ? ଦାଲ୍ ଲାଗ୍ବା କେଁ? କହିଦେମି କେଁ ଦାଲ୍? ଦାଲ୍ ପୁରା ସର୍ଟ ହେଇଯାଇଛେ। ଚପଲ ଧରିକରି ବୁଲୁଛ। ଭାତ ସରିଗଲାନ। ଇନା ପନିର ସରିଗଲାନ, ପନିର ଦିଅ ଇନା। ପନିର ଦେମା, ପନିର ଦେମା। ମୁଇଁ ଦାଲ୍ ଧରିଛେଁ। ହଁ, ଦାଲ୍ ଦିଅ, ଦାଲ୍ ଦିଅ, ତମେ ଦାଲ୍ ଦିଅ। କହ, ଟେଷ୍ଟ କଲୁ କେଁ ସେ, କେନ୍ ତୁନ୍ ଭଲ୍ ଲାଗଲା ଟିକେ କହ। ହାଁ? ଖା ଟିକେ ଦେଖେ ଦେ, କେନ୍ଟା? ନାଇଁ ନା, ସରି ଯାଇଛେ। ସରି ଯାଇଛେ କେଁ? ଘିଚୁ ଦେମି ନା ଆଜି। ଆଜି ଘିଚୁ ଦେମି। ସଲାଡ ଡବଲ ନାଇଁ ହୁଏ ପୁରା। ସଲାଡ ନାଇଁ ନ। ତମେ ଯେନ୍ଟା କମ୍ ହେବା ସେ ଜିନିଷ ମାନେ ମାଗି ବସ। ସର, ସର। ଦାଲ ମାଗ, ତରକାରୀ ମାଗ, ଅଲଗା ଜିନିଷ ମାନେ କେନ୍ତା ମାଗୁଛ? ପନିର, ପନିର ଦିଅ। ନାଇଁ ନା, ସଲାଡ ନାଇଁ ନା। କହୁଛେ ଯେ ଯେନ୍ଟା କମ୍ ଥିବା ସେ ଜିନିଷ ମାଗୁଛୁ ଯେ ଦେବେ ବୋଲି ଦେବେ। କାଣା ଖାଇବୁ? ଓଏ, ଆମିଲା ବାଲା। ନି ବୋଇଲେ, ଇହାଦେ ଖାଇବୁ ବୋଇଲେ, କେତେ କେତେ ମୁଇଁ ଘାଟି ନାଇଁ। ଏ, ଦାଲ ଦିଅ, ଦାଲ ଦିଅ, ଦାଲ ଦିଅ। ଅମିତ କେ, ସରି, ଅମନ କେ ଦାଲ ଦିଅ। ଦାଲ ପିଇବା। ମାଖନ ଖା, ମାଖନ ତୁନ। ମାଖନ ଖାଇବୁ କି ତଲେ ପକାବୁ? ତଲେ ପକେଇଦେବା। ମାଖନ ଗୁଟେ ଖାଏସନ୍ କେଁ? ମୋର୍ ମାମୁଁ କେ ମିଶେ, ପକେଇ ଦଉଛେ ଯେ। କାଁ ହେଲା ନା? ଝାଡ଼ା ଲାଗଲା? ଝାଡ଼ା ଲାଗଲା କେଁ? ହାଁ? ପାଏନ୍ ଗଡ଼େ ଆନିଦେମି। ପାଏନ୍ ପାଞ୍ଚ ଦୁଇଟା ନେଇକରି ଯିବୁ। ଥକି ଗଲ କେଁ? ହାଁ? ତିନ୍ ଖଲି ଖାଇଛେଁ। କେତେ ଖଲି ଖାଇଛ? ତିନ୍ ଖଲି ନ। ପରେ ଚିନିଛେଁ, ତିନ୍ ଖଲି ଖାଇଛେଁ। ତିନ୍ ଖଲି। ନା, ପାପଡ଼। ହାଁ? ନି ଦେବା? କାହାକେ ସେ ଦେଲା ପାପଡ଼ ସେ? ଦାଲ, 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 ଦାଲ। ହଁ। ହଁ। ଆନିକରି ଆଇବ କେନି? ଆଜି ପୁରା ହେଇକରି ଅଛେ ଗା ପୁରା। ମିଶା ଦରକାର ଟିକେ। କେତେ ଖଲି ଗଲାନ ମାମା? କେତେ ଖଲି ଗଲାନ ବୋଲଛେଁ? ଆଜି ଟିକେ ନି ଲାଗ୍ବାର୍ ଇଚ୍ଛା ଖାବାର୍ ଲାଗି, ସେଟା ଖାଲି ଇଚ୍ଛା ଲାଗୁଛେ। କାଲକେ ଯିବା, କାଲକେ ଯିବା, କାଲକେ ମଟନ ଝୋଲ। ସେଟା ତ ଯିବା ଯେ, ସେଟା ଇଚ୍ଛା ଲାଗୁଛେ। ହେଲା। ନି ପାଇବାର୍ ମାସେ ହେଇଗଲା। ହଁ। ମାସେ ହେଇଯାଇଛେ ତାଇ। ଝୋଲକେ ଚାଟଲେ ବି ମିର୍ଚା ଲାଗୁଛେ। କାଣା କାଣା ଲାଗ୍ବା କାଁ ଆରୁ? ସରିଗଲାନ ଯେ ତମରଟା? ତାକରଟା ନା। ନାଇଁ, ନାଇଁ, ଦାଲ୍ ନି କି ଖଟା ନି ଦେ। କାଣା କାଣା ଦେମା କହ? ମାଖମି କେଁ? ଦାଲ୍ ଖଟା ଟିକେ ଦିଅ। ଟେଷ୍ଟ ଭଲ୍ ଲାଗୁଛେ କେଁ? ଟେଷ୍ଟ ଭଲ୍ ଲାଗୁଛେ କେଁ? ସବୁ ଭଲ୍ ଲାଗୁଛେ ତ? ହଁ। ଆପଣ ଯେ ଆଜ୍ଞା କହୁନ୍, ଆପଣଙ୍କଟା ଟିକେ। ପିଉନ୍ ଆଜ୍ଞା, ପିଉନ୍ ଆଜ୍ଞା, ପିଉନ୍। ଆରାମ ସେ ପିଉନ୍। ଯେତେ ଲାଗ୍ବା, ଯେତେ। ଥୋ, ବାଲ୍ଟିନ୍ ଥୁଇ ଦିଅ, ବାଲ୍ଟିନ୍ ଥୁଇ ଦିଅ। ବାଲ୍ଟିନ୍ ଥୁଇ ଦିଅ ନା। ବାଲ୍ଟିନ୍ ଥୁଇ ଦିଅ, ବାଲ୍ଟିନ୍ ଥୁଇ ଦିଅ। ବାଲ୍ଟିନ୍ ଥୁଇ ଦିଅ ନା, ବାଲ୍ଟିନ୍ ଥୁଇ ଦିଅ। ଭିଡିଓ। ପୁଡ଼ି ଯାଉଛେ? ପୁଡ଼ି ଯାଉଛେ କେଁ? ହିଟର ଗରମ ହେଇଗଲା। ଫଟୋ ବି ଅଛି। କାଲକେ। ତାଲା ଗୁଟେ ଦେଖ ରେ ପିଲେ। ଏଟା ଫେର୍ ମୁଲୁ କରିଛୁ କେଁ? ପିଇମି ବଞ୍ଚବା ଦେଖ। ଏ, ଗୁଟେ ନା ରଖ, ଫିକି ଦେମା। ବାସ୍, ହେଲା, ହେଲା, ଟିକେ ତ। ଦେଖ ମାମୁ, ଇଆଡ଼େ ଭଲ୍ ଲାଗୁଛେ ତ? ଦେଖେ ଦେ ତୋର ଦିଲ୍ ଟିକେ। ଦିଲ୍ ଏଟା ଖାଇଲେ ନୁହେଁ। ତିନ୍ ଥର ଶାଗ ଧରିକି ଗଲା, କେତେ ଖାଲି ଏତେ ଆଣିବୁ ବନି, ଅଧା କେଜି ଆଣିଲେ ହେବା କାକା ବୋଇଲା, ପଚାଶ ହାରେ। ଖାଲି ମାତ୍ର ଏତେ ଖାଲି କେତେ ନେଇଛୁ ତାତେ? ହଁ, ହାତରେ ରଖିଦେ। ଦେଖ, କାଁ ତୁନ୍ ଟିକେ ଖଉଛୁ, କହିଦେ। ତୁନ୍ ଖଉଛେ ରହ। ଇଟା ହେଲା ତରକାରୀ। ହଁ। ଇଟା ହେଲା ଆମିଲା। ଇଟା ଦାଲ୍। ହଁ। ଇଟା ପାପଡ଼। ହଁ। ଇଟା ସଲାଡ। ହଁ। ଆରେ ଭାତ କଥା ନି କହି। ଭାତ ଏଟା କମନ ଜିନିଷଟେ। ଭଲ ଅଛେ ତ ବାବା? ହଁ ବାବା। ତାପରେ ଦେଖିଦିଅ। ଆର୍ ଦେଶୀ ବାଲା ଏ। ଓହୋ। ଲଟା ମରା ବୋଲବୁ। ଲଟା ମରା। ଲଟା ମରା। ଠିକ୍ ଅଛେ, ଠିକ୍ ଅଛେ, ଏଟା। ଏଟା ଦେଶୀ ବାଲା। ହଁ। ତୁଇ କାଁ ଖରାପ ଭାବୁ, ଦେଖିଦେ ଇଆଡ଼େ ଟିକେ। ପଲେଇ ଯାଇଛେ ଏଟା ଗୁଟେ।